ଇହାଦେ ବର୍ତ୍ତମାନ ଡ୍ରାଇଭିଂ ଲାଇସେନ୍ସକେ ନେଇକରି ଆସ୍ଲା ଗୁଟେ ବହୁତ ବଡ଼ ଅପଡେଟ୍। ଆପଣଙ୍କର୍ ନେ ବି ଯଦି DL ଅଛେ ବେଲେ ଇ ଭିଡ଼ିଓଟା ଆପଣଙ୍କର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ। ଇ ତାରିଖ ଭିତରେ ଯଦି ଆପଣ DL renew ନାଇଁ କରବେ ବେଲେ ପଛେ ଆପଣଙ୍କୁ ମୋଟା ଫାଇନ୍ ପଡ଼ିପାରେ। DLକେ ନେଇକରି ସରକାରଙ୍କର ବଡ଼ ଘୋଷଣା। ତ କାଣା ରହିଛେ ଆଜିର ଫ୍ରେଶ୍ ଅପଡେଟ୍, ଆସୁନ୍ ଜାନମା ପୁରା ଖବର। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ଭିଡ଼ିଓକେ ଗୁଟେ ଲାଇକ୍ କରି କରି ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦଉନ୍। ବର୍ତ୍ତମାନ ଡ୍ରାଇଭିଂ ଲାଇସେନ୍ସ ପାଇବାର୍ ଲାଗି ଲୋକମାନଙ୍କୁ ବେଶୀ ଧାଇଁ ଧୁପି ହେବାର୍କେ ନି ପଡ଼ବାର୍, ଯେନ୍ଟା ଇହାଦେ DL ବନାବାର୍ ଲାଗି ବହୁତ ସହଜ ହେଇଗଲାନ। ଆଗରୁ ଡ୍ରାଇଭିଂ ଲାଇସେନ୍ସ ପାଇବାର୍ ଲାଗି ବହୁତ କଷ୍ଟ ହେଉଥିଲା। ବିଶେଷ କରି ଡ୍ରାଇଭିଂ ଲାଇସେନ୍ସ ପାଇବାର୍ ଲାଗି ହେଲେ ଲୋକମାନଙ୍କୁ RTO office ଦୌଡ଼ିବାର୍କେ ପଡ଼ୁଥିଲା। ଇହାଦେ DLକେ ନେଇକରି ଗୁଟେ ବଡ଼ ଖବର ସାମ୍ନାକେ ଆସିଛେ। ଯଦି ଆପଣଙ୍କର ଡ୍ରାଇଭିଂ ଲାଇସେନ୍ସର ଡେଟ୍ ଏକ୍ସପାୟାରି ହେଇଯାଇଛେ ଆରୁ ଇତାକେ ଆପଣ ରିନ୍ୟୁ କରବାର୍ ଲାଗି ଚାହୁଁଛନ୍, ତେବେ ଇ ଖବରଟା ଆପଣଙ୍କର ଲାଗି ବହୁତ ଜରୁରୀ। ବହୁତ ଲୋକ୍ ଏନ୍ତା ବି ଅଛନ୍, ସେମାନଙ୍କର ଡ୍ରାଇଭିଂ ଲାଇସେନ୍ସ ଡେଟ୍ ଏକ୍ସପାୟାରି ହେଇ ସାରଲା ପରେ ବି ସେମାନେ ରିନ୍ୟୁ ନାଇଁ କରନ୍। ଏନ୍ତା କରବାର୍ ଦ୍ୱାରା ସେମାନଙ୍କର ଡ୍ରାଇଭିଂ ଲାଇସେନ୍ସ ବାତିଲ ହେଇପାରେ, ଯେନ୍ରେ ଆପଣଙ୍କୁ ବହୁତେ ଅସୁବିଧାର ସମ୍ମୁଖୀନ ବି ହେବାର୍କେ ପଡ଼ିପାରେ। ସେଥିର୍ଲାଗି ଆପଣଙ୍କର ଡେଟ୍ ସରଲା ପରେ ଆପଣଙ୍କୁ ଜଲ୍ଦି ରିନ୍ୟୁ କରବାର୍କେ ପଡ଼ବା। ସେଥିର୍ଲାଗି ଆପଣଙ୍କର ଡ୍ରାଇଭିଂ ଲାଇସେନ୍ସର ଏକ୍ସପାୟାରି ଯଦି ସରିଯାଉଛେ, ତାହେଲେ ତୁରନ୍ତ ରିନ୍ୟୁ କରି ପକଉନ୍। ଯଦି ବି ଜଲ୍ଦି ରିନ୍ୟୁ ନି କରିପାରଲେ, ସେମାନଙ୍କୁ ସରକାର 30 ଦିନ ଟାଇମ୍ ଦେସନ୍। ଯଦି ସେ 30 ଦିନ ଭିତରେ ଆପଣମାନେ ରିନ୍ୟୁ କରି ପକାଲେ, ସେମାନଙ୍କୁ ମାତ୍ର 400 ଟଙ୍କା ଫାଇନ୍ ପଡ଼ବା। ଯଦି ସେ 30 ଦିନରେ ବି ଯଦି ସେମାନେ ରିନ୍ୟୁ ନି କରିପାରଲେ, ସେମାନଙ୍କୁ ସରକାର କାଣା କରବେ କି 1500 ଟଙ୍କା ଫାଇନ୍ ପକାବେ। ସେଥିର୍ଲାଗି ଆପଣ ଆପଣଙ୍କର ଡ୍ରାଇଭିଂ ଲାଇସେନ୍ସର ଏକ୍ସପାୟାରି ସରଲା ପରେ ତୁରନ୍ତ ତାମାନେ ରିନ୍ୟୁ କରି ପକଉନ୍।